ଭାନୁମତି ଭାତ୍ ଗାଲ୍ ଦେଲାନା, ଜାନଲ, ଆର୍ ଅଣ୍ଡାକେ ସିଝେଇ ଦେଇଛେ। ତ ଭାତ୍ ଗାଲୁ ନା ଆଜ୍ଞା? ଭାତ୍ ଗାଲୁ। ଭାତ୍ ବି ଗାଲ୍ ଦେଲାନା ଏଟା ହଇ, ଆର୍ ଅଣ୍ଡାକେ ଏଟା ସିଝେଇ ଦେଇଛେ, ଜାନଲ। ଆର୍ ଅଣ୍ଡାକେ ବନାମୁ ଆର୍ ଖାଏମୁ। ଏଟା ରାତିର୍ ବେଲର୍ଟା, ଜାନଲ। ଇଛନ୍ 5:30 ହେଇଛେ। ରାନ୍ଧି ସାରଲାନା, ଏଟା ଅଣ୍ଡା ସିଝଲେ ଅଣ୍ଡାକେ ରାନ୍ଧବା ଆର୍ ଖାବାଟା, ଜାନଲ, ରାତିର୍ ଟାଇମ୍ ହୋ ଏଟା, ଜାନଲ। ପତାଲି ହୋ ଆର୍ ପିଆଜ୍ କାଟୁଛେ ଅଣ୍ଡା ରାନ୍ଧବା କାଜେ, ଜାନଲ। ଏଟା ପତାଲି କାଟି ଦଉଛେ ଆର୍ ପିଆଜ୍ କାଟବା। ପତାଲି ଗୁଟେ କାଟବୁ ନା ଆଜି? ବାଟି ଦେବି। ବାଟି ଦେବୁ, ଭଲ୍ ଲାଗ୍ବା। ନି ବିଲେ, ବାଟି ଦେଲେ ମସ୍ତ ଟେଷ୍ଟ ଲାଗ୍ବା କି ନି? ଏଇଟା ଉଇଲକେ କାଟିଦେ, ପତାଲିକେ ବାଟି ଦେବୁ, ତାର୍ ପଛେ ରନ୍ଧା ଯିବା ଆର୍ କେଁ। ପତାଲି କାଟିଦେଲା ନା, ପିଆଜ୍ କାଟୁଛେ, ଜାନଲ। ପିଆଜ୍ ଦୁଇଟା ଲଗାଉଛୁ କେଁ? ହଁ, ଗୁଟେ ଲଗାଲେ ହେବା ନା, ଦୁଇଟା ଖୁବ୍ ହେଇଯିବା, ତିନିଟା ଅଣ୍ଡାକେ ଆର୍ କେଁ। ହେବା ନା ହେ। ଏଟା ପତାଲି ଆରୁ ଲେସୁନ୍କେ ବାଟି ଦଉଛେ ହୋ, ଜାନଲ, ଅଣ୍ଡା ରାନ୍ଧବା କାଜେ। ଏଟା ଧୋଇ ଦେ ଟିକେ ଭଲ୍ କରି। ବାଟୁଛେ ହୋ, ଜାନଲ, ଲେସୁନ୍ ବାଟି ଦେଇକରି ତାର୍ ପଛେ ପତାଲିକେ ବାଟି ଦେବା। ତିନିଟା ଅଣ୍ଡା ତ ହୋ, ଆମେ ଦୁଇ ଜଣ ତ କେଁ, ଲୋକ୍ ଖୁବ୍ ନି ନା କେନି ହୋ, ଦୁଇ ଜଣ ଖାଏସୁଁ, ହେଥିର୍ କାଜେ ତିନିଟା ଅଣ୍ଡା ବାଟିଦେଲେ ହେଇଗଲା, ଜାନଲ। ତିନିଟା ଅଣ୍ଡାକେ ଲେସୁନ୍ ଦୁଇ ତିଆର୍ କଲି ବାଟିଦେଲେ ହେଇଗଲା। ବାଟି ଦଉଛେ ନା ହୋ, ଜାନଲ, ଲେସୁନ୍ ବାଟି ସାରଲା ନା, ପତାଲି ବାଟି ଦଉଛେ ଇଟା। ବାଟି ଟିକେ ପାଲିସ୍ କରିନି ବିଲେ କେନି ଟିକେ ହୋ, ଫାରମ୍ ପତାଲି ମାନେ। ଆଗର୍ ପତାଲି ବିଲୁଛେ କେଁ? ଆଗର୍ ପତାଲି ମାନେ ବିଲେ ଯେ ଦେଶୀଟା, ଏବେ ଫାରମ୍ ପତାଲି ନି ବିଲେ, ଟିକେ ବାଟି ଦେଲା ଟିକେ ବେଲେ ଭଲ୍ ହେସି ନା। ନାଇଁ କେଁ? ଭାନୁମତି ଅଣ୍ଡାକେ ହିଟେଇ ଦଉଛେ ହୋ, ସିଝଲାକେ। ଆର୍ ଅଣ୍ଡାକେ ହିଟେଇ ଦେଇକରି ରାନ୍ଧମୁ, ଜାନଲ। ସିଝିଛେ କେଁ? ସିଝିଛେ। ହିଟୁଛେ? ହିଟୁଛେ ତ। ହୁଁ। ଏଟା। ନା ହୋ, ହିଟି ସାରଲା ନା? ସାରଲା ନା କାଜି? ସାରଲା ନା। ହୁଁ। କେଟା ସବୁ ରେଡି କଲୁ? ହୁଁ। କେଟା? ଏଟା ଉଇଲ୍। ହୁଁ। ଏଟା ତେଲ୍ ଡାଲମି, ଉଇଲ୍ ଲଗାମି। ହୁଁ। ତାପରେ ଏଟା ଲେସୁନ୍ ବାଟିଛେଁ, ପତାଲି ବାଟିଛେଁ। ହୁଁ। ମିର୍ଚା, ହୁଁ। ହଲ୍ଦି ଗୁଣ୍ଡ, ହୁଁ। ସରସୋ ପକାମି, ଏଟା ଜିରା ପାଉଡର, ଏଟା ମସଲା। ମସଲା, ଏ ଗରମ ମସଲା। ଗରମ ମସଲା ପକାମି। ହଁ, କରେ ତ, ତେଲ୍ ଦେ। ଅଣ୍ଡା ଭାଜି ଦେବୁ ତାହେଲେ ଆଜି? ଅଣ୍ଡା ଭାଜି ଦେବି। ହୁଁ। ପରେ ଗରମ ହେଲା ନା ନିକେ? ତେଲ୍ ତ ପାତଲ କାଜି ତପି ଥିବା ନା? ହୁଁ, ତପଲା ନା। ଉଲ୍ଟେ ଉଲ୍ଟେ ଦେବୁ ନିକେ? ହଁ, ଏନ୍ତି କରେ, ସିମ୍ରେ ଦେବି। ସେ ଚାଲ୍ ପୋଡ଼ା ପୋଡ଼ା ହେଲେ ଘିଚବାଟା ନିକେ? ଲାଲ୍ ହେଇଗଲେ। ଲାଲ୍ ହେଇଗଲେ ହେ। ଅଣ୍ଡା ବି ଲାଲ୍ ହେଇଗଲା ନା ହୋ। ହେଲା ନା କାଜି ଗଲେ? ଘିଚ ଦେ। ହେଲା ନା ଏଟା। ଏ ଦେଖ, ଅଣ୍ଡା ଲାଲ୍ ହେଇଗଲା ନା, ଏଟା ଘିଚି ଦଉଛେ। ଆର୍ ଏଛେନ୍ ପିଆଜ୍ ଲଗାବ ଆଜି। ପିଆଜ୍ ଛାଇ ଏଟା ପୁଡ଼ି ଯିବା ଯେନ୍ତା। ମୁଁ ତ ତେଲ୍ ଲଗେଇ ଦେ। କରିଦେବୁ ସୋରଷ। ସୋରଷ ଦଉଛେ ହୋ। ପିଆଜ୍ ଦେବୁ। ଯେ ବି ଧରୁଛେ ଏନ୍ତିରେ ଦଙ୍ଗ ଦଙ୍ଗ ହେଇଛେ, ପାତଲ୍ କଢ଼େଇ ହେ। ପାତଲ୍ କଢ଼େଇ ପୁଡ଼ି ଯାଏସି। ଯେ ବି ଯେନ୍ ଧରା ଧରୁଛେ ଯେ ମହା ମୁସ୍କିଲ୍। ଯେନ୍ ମେଲଛା ଶିକାର ସିଝି ଅଛନ୍ କି। ତ ପିଆଜ୍‌କେ ଲଗେଇଦେଲା ନା ହୋ, ଏବେ ଭାଜୁଛେ। ପିଆଜ୍ ଲାଲ୍ ହେଇଗଲା କେ ହୋ, ଉଇଲ୍ ଲାଲ୍ ହେଇଗଲା କେ ଏଟା ମସଲା ଗୁଣ୍ଡ ମାନେ ଦେଲା ନା, ମସଲା ଗୁଣ୍ଡ ମାନେ ଦେଇକରି ଏଟା ପାକ୍ କରୁଛେ, ଜାନଲ। ବୁଝେ ତ, ମସଲା ଗୁଣ୍ଡ ଦେଖୁଛି, ଲାଲ୍ ଜର୍ ଜର୍ ହେଇଛେ। ଜର୍ ହେଇଗଲା କେ ବନାଇଛନ୍। ଇହାଦେ ପତାଲି ବାଟା ହେଇଛେ, ପତାଲିକେ ଲଗେଇଦେବା। ପଛେ ନୁନ୍ ଦେବା, ନୁନ୍ ଦେଇକରି ଅଣ୍ଡା ଲଗାବା ହୋ। ଏନ୍ତି କରବୁ ନା ଆଜି? ହଏ, ହଏ। ଏଇଟା ଲଗେଇ ଦେ। ପତାଲି। ହେ, ମସଲା ହେଇଗଲା ନା ଆଜି? ହଁ, ବାଟଲା ପତାଲି। ଠିକ୍ ଆସିଥିଲା ଆଜି। ମସଲା ପୋଡ଼ି ଯାଉଛି ନା କି ନି? ଯେ ଧରୁଛି ଏନ୍ତି କି ନି? ଯେ ବି ତ ଧରୁଛି ଏନ୍ତି। ପାକି ଗଲା କେ ଅଣ୍ଡା ବି ଲଗେଇଦେଲା ନା, ଜାନଲ। ଯା ଅଣ୍ଡା ଲଗେଇ ଦେଇଛେ। ଠିକ୍ ହେବା ନା ଆଜି? ପାଏନ୍ ଟିକେ ଦେବା ପଡ଼ବା ନି କେ? ଟିକେ ମାରି ଦେସି। ଟିକେ ଭଲିଆ। ଦେଇକରି ପଛେ ଡବକି ଗଲେ ଗୁଟେ ଡବକି ଏନ୍ତି ହେଇଗଲା ହୋ। ସବୁ ମସଲା ପାକ୍ ହେଇଛେ ନା, ଅଣ୍ଡା ପାକ୍ ହେଇଛେ ନା। ପାଏନ୍ ଟିକେ ଦେଲେ ଗୁଟେ ଡବକି ହେଲେ ହେଇଗଲା। ବନିଗଲା ଅଣ୍ଡା ତୁନ୍। ଜାନଲ। ବେସ୍, ଡାବି ଦେ। ଆଜି ତୁନ୍। ହେଇଥିବ ନା। ହେଲା ନା। ଘାଟି ଦେ। ହଁ, ଠିକ୍ ହେଲେ ବି ଝୋଲ୍ ଟିକେ ଥିଲେ ଖାଇବା। ଖୁବ୍ ଝୋଲ୍ ଅଛି କେ? ହେଲା ନା, ଏଟା ବସି। ଠିକ୍ ଅଛି ନା ଇଏ। ମୋଟା। ଜରା ରଖିଦେ। ଦେଖ, ହେଇଗଲା ଅଣ୍ଡା ତୁନ୍। ଇହାଦେ ଖାଲି ଖାନା ଖାବାଟା ହେ ନା ହୋ। ଭାତ ଭୁତା କାଢ଼ି କରି ଜାନଲ। ହଁ, ଡାବି ଦେ। ବେସ୍।